ସମକୁ ମୋର୍ ଜୁହାର। ହୋପ୍ ସମସ୍ତେ ଭଲ୍ ଥିବେ, ମସ୍ତ ଥିବେ, ସସ୍ତ ଥିବେ। ଇତାର ପୂର୍ବ ଭିଡ଼ିଓଟା କେନ୍ତା ଲାଗଲା, ଆପଣମାନେ ସମସ୍ତେ କମେଣ୍ଟ ମାଧ୍ୟମରେ ଟିକେ ବତାବେ। ଇତାର ପରେ ଇହାଛେନି ମୁଇଁ ଯାଉଛେଁ ରୋପୱେ ବସି। ତ ରୋପୱେ ବସବାର ମଜାଟା ଫାର୍ଷ୍ଟ ଟାଇମ୍ ଏ ମୋର୍ ଲାଗି, କେନ୍ତା ଲାଗ୍ବା ଲାଗି ମୁଇଁ ଆପଣମାନଙ୍କୁ ଦେଖାମି ସେ ଜିନିଷଟା। ତ ଚାଲୁନ୍ ଦେଖମା ଆଉ ଜାନମା। ଏଟା ଦେଖୁନ୍, ଏଟା ଟିକେଟ୍ କାଉଣ୍ଟର ଏ। ଏନୁ ଆମେ ଟିକେଟ୍ କାଟମା ଇହାଛେନି। ଗୁଟେ ଟିକେଟ୍‌କେ ବୋଧେ 60 ରୁପିଜ୍, 60 ଟଙ୍କା ପର୍ ଟିକେଟ୍। ଯେନ୍ ଆମେ ଟିକେଟ୍ କାଟି କରି ଆସଲି, ଗୁଟେ ଟିକେଟ୍‌କେ 60 ଟଙ୍କା। ଚାଲୁନ୍ ଦେଖମା ରୋପୱେ ବସବାର ମଜାଟା କାଣା ଏ। ଏଟା ରୋପୱେର ପ୍ଲାଟଫର୍ମ ଏ, ରୋପୱେ ପ୍ଲାଟଫର୍ମ। ଏଟା ରୋପୱେ ମାନେ ଅଛେ, ଏଟା ଗୁଡ଼ା ତ ଯାଇଛେ। ଏଟା ରୋପୱେ ପ୍ଲାଟଫର୍ମ ଏ, ବହୁତ ବଢ଼ିଆ ଅଛେ ରୋପୱେ ପ୍ଲାଟଫର୍ମ। ଗାନା ଗୁନି ବି ବାଜୁଛେ ମସ୍ତ, ଯେନ୍ ମାନେ ୱେଟ୍ କରୁଥିବେ ଏଣ୍ଟରଟେନ୍ ବି ହେଇଯିବା। ଏଟା ଆସୁନ୍ ସାର୍, ଲାଇନ୍ ଲମ୍ବା ଲାଗୁଛେ, ବର୍ତ୍ତମାନ ମୁଇଁ ଲାଇନ୍ ଲାଗମି ଇହାଛେନି, ଯାଉଛେଁ। ଭାଇ, ପୁରା ବଢ଼ିଆ ଚକ୍ରି ବାଗିରଟେ ଲାଗିଛେ, ଏଟା କାଣା ହେଇଛେ? ସୁଦର୍ଶନ ଚକ୍ର। ଏଟା ଇହାଛେନି ବସ୍ମୁ। ଯେନ୍ ମାନେ ବସିଛନ୍ ସେମାନେ ବାହାରବେ, ଇହାଛେନି ଆମେ ଢୁକମୁ। ବହୁତ ଭଲ୍ ଲାଗୁଛେ। ସେଟା ସେ ରୋଡ୍ ଏ। ସେଟା ପୁରା ହୀରାକୁଦ ଡ୍ୟାମ୍‌ର ନଜାରା। Oh my God, so beautiful. ଇହାଛେନି ପୁରା ମୁଇଁ ପହଞ୍ଚିଲି ନେହେରୁ, କାଣା କି ନେହେରୁ ପାର୍କ ଟୁ ଗାନ୍ଧୀ ମିନାର। ଇହାଛେନି ଟିକେ ତ ଗାନ୍ଧୀ ମିନାରଟା ଟିକେ ବୁଲମା। ଗାନ୍ଧୀ ମିନାର କି ନେହେରୁ ମିନାର, ମୁଇଁ ବି କନଫ୍ୟୁଜ ହେଇଛେଁ, ବହୁତ ଥର ହେଲି ନ, ବାକି ପୁରା କନଫ୍ୟୁଜ ଇ ଦୁଇଟା ନାଁ ଥି। ଏଟା ପହଞ୍ଚି ଗଲୁ ଆମେ ନେହେରୁ ମିନାର। ଦେଖୁଁ ଆଗକେ କାଣା ଲାଗ୍ବା ଯେ। ତ ପ୍ଲିଜ୍ ଯେନ୍ ମାନେ ବି ଚ୍ୟାନେଲ୍କେ ଫାର୍ଷ୍ଟ ଟାଇମ୍ ଆସୁଛନ୍, ସବସ୍କ୍ରାଇବ୍ କରିଦଉନ୍, କାଏଁ କି ଏନ୍ତା ଭିଡ଼ିଓ ମାନେ ଆପଣଙ୍କୁ ମଜେଦାର ଭିଡ଼ିଓ ମାନେ ଦେଖବାର୍କେ ମିଲବା ପୁରା। ଭିଡ଼ିଓ ଦେଖିଥାଉନ୍ ଆଉ ଏନ୍ଜୟ କରୁଥାଉନ୍। ଭାଇ, ଲିଫ୍ଟରେ ପୁରା ଟିକେ ଅଥା ଲାଗିଗଲାନ। ଇହାଛିନି ପୁରା ଉପରକେ ଚଢ଼ମା। ଉପରକେ ଇହାଛିନି ଆମେ ଚଢ଼ମୁ। ଆପଣମାନଙ୍କୁ ଟିକେ ତଲର ଭିଉଟା ଦେଖେଇ ଦଉଛେଁ। ଏଟା ବି ପୁରା ମସ୍ତ ପାର୍କ ଅଛି। ଇଆଡ଼େ ଖାନା ପିନା ଟିଫିନ୍ ଜାଣା ବି କରବାର୍ କଥା କରି ପକାବେ। ଏଟା ତ ପୁରା ଆକାଶ ତ ପେନ୍ ବାଗିର୍ ଦିଶୁଛି। ଇହାଛିନି ମିନାର ଚଢ଼ମା, ରାଉଣ୍ଡ ରାଉଣ୍ଡ ବାଲା ସିଢ଼ି। Oh my God! Town ropeway platform ଉପରଟା। ଇଆଡ଼େ ଟିକେ ଦେଖିଦେମା ଆମେ ମହାନଦୀ କେନ୍ତା ଦିଶୁଛେ, ରିଜର୍ଭରଟା। ମିନାର ଉପରୁ ଇହାଛିନି ମୁଇଁ ତଲକେ ପଲେଇ ଆଇଲିନ। ଏଟା ଦେଖୁନ୍ ପାର୍କ, ମିନାର ଉପରର ପାର୍କ, ବଢ଼ିଆ ବଢ଼ିଆ ଫୁଲ୍ ଅଛେ, ପୁରା ମସ୍ତ। ସିଆଡ଼େ ଖାନା ପିନା ବି ମିଲସି। ଟାଇମ୍ ହେଇଗଲାନ ଘରକୁ ଫେରିବା ପାଇଁ। ତ ପୁଣି ଯୋଉ ରାସ୍ତାରେ ଆସିଥିଲା, ସେଇ ରାସ୍ତାରୁ ଓହ୍ଲେଇବା ବନ୍ଧୁ, ଚାଲନ୍ତୁ। ପୁଣି ପ୍ରସ୍ଥାନ କରିବା ସେଇ ପଥକୁ, ଯୋଉ ପଥରେ ଆମେ ଚାଲି ଆସିଥିଲା। ମିନାର ନୁ ଫିର୍ ପାର୍କ ନିକେ। ବହୁତ ଭଲ୍ ଲାଗଲା ରୋପୱେର ସବାରି। ଆପଣମାନେ ବି ଆସୁନ୍, ବହୁତ ବଢ଼ିଆ ଲାଗୁଛେ। Ticket only 60 rupees per ticket. ଭଲ୍ ଲାଗ୍ବା, ବୁଲି ବୁଲା କରି ଆସୁନ୍ ଯାଉନ୍, ମସ୍ତ। ତ ଆଜିର ଭିଡ଼ିଓ ଏତ୍କି ହିଁ ଥିଲା। ଆଉ ଫେର୍ ଗୁଟେ ଭେଟ୍ ପଡ଼ମା ଫେର୍ ଥରେ ଏନ୍ତା ଫେର୍ ଗୁଟେ ନୂଆ ଭିଡ଼ିଓକେ ଦେଖି ନେଇକରି। ସେତେବେଲେ ଯାକ ଜୁହାର, ଜୟ ମା ସମଲେଇ, ଜୟ କୋଶଲ।